ବର୍ତ୍ତମାନ ଦେଖୁନ୍, କାଲିଆ ଯୋଜନାକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍ ରହିଛେ। ଯଦି ଆପଣମାନେ ଜଣେ ଚାଷୀ ହନ୍, ତାର ସାଙ୍ଗେ ସାଙ୍ଗେ କାଲିଆ ଯୋଜନା ଅଧୀନରେ ଆଗରୁ ଟଙ୍କା ପାଉଥିଲେ ବେଲେ ଆପଣମାନଙ୍କର ଲାଗି ଗୁଟେ ଖୁସି ଖବର ରହିଛେ, ଯେନ୍ଟା କି ଆପଣମାନେ କମ୍ ଦିନ ଭିତରେ କାଲିଆ ଯୋଜନା ଅଧୀନରେ ଫେର୍ 2000 ଟଙ୍କା ପାଇବାର୍କେ ଯାଉଛନ୍। ଆପଣମାନେ ସମସ୍ତେ ଜାଣିଥିବେ, ଓଡ଼ିଶାରେ ନୂଆ ସରକାର ଆସିଗଲା ପରେ ପରେ ଯେନ୍ଟା କି ଚାଷୀମାନେ କାଲିଆ ଯୋଜନାରେ ଟଙ୍କା ମିଲବା କି ନାଇଁ ମିଲେ, ସବୁ ଚାଷୀ ଭାଇମାନେ ଦ୍ୱନ୍ଦ୍ୱରେ ରହିଯାଉଥିଲେ। ସେମାନେ ଜାଣି ନାଇଁ ପାରୁଥାଇ ଯେ ଆଗକେ କାଲିଆ ଯୋଜନା ଅଧୀନରେ ଚାଷୀ ଭାଇମାନଙ୍କୁ ଟଙ୍କା ମିଲବା କି ନାଇଁ ମିଲେ। ଇହାଦେ କିନ୍ତୁ ସବୁ ଚାଷୀ ଭାଇମାନଙ୍କର ଲାଗି ଗୁଟେ ବହୁତ ବଡ଼ ଖୁସି ଖବର ଆସିଯାଇଛେ, ଯେନ୍ଟା କି କାଲିଆ ଯୋଜନା ଅଧୀନରେ ସେମାନେ 2000 ଟଙ୍କା ଫେର୍ ପାଇବାର୍କେ ଯାଉଛନ୍। ତାହେଲେ ଚାଷୀ ଭାଇମାନେ କେଭେ କାଲିଆ ଯୋଜନା ଅଧୀନରେ ଟଙ୍କା ପାଇପାରବେ ଆରୁ ଇଟାକେ ନେଇକରି କାଣା ଅପଡେଟ୍ ରହିଛେ ଯେ ଇ ଭିଡିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାଣିପାରବେ। ସେଥିଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ଓଡ଼ିଶାରେ ନୂଆ ସରକାର ଆସିଗଲା ପରେ ପରେ ଆଗକେ କାଲିଆ ଯୋଜନା ଅଧୀନରେ ଟଙ୍କା ମିଲବା କି ନାଇଁ ମିଲେ, ଯେନ୍ଟା କି ସବୁ ଚାଷୀମାନେ ବର୍ତ୍ତମାନ ଦ୍ୱନ୍ଦ୍ୱରେ ରହିଛନ୍, ଯେନ୍ଟା କି ସେମାନେ ଜାଣି ନି ପାରବାର୍ ଯେ ଆଗକେ ସରକାର କାଲିଆ ଯୋଜନା ଅଧୀନରେ ସବୁ ଚାଷୀମାନଙ୍କୁ ଟଙ୍କା ଦେବେ କି ନି ଦିଅନ୍। ଇତାର ସାଙ୍ଗେ ସାଙ୍ଗେ ଦେଖୁନ୍, ପିଏମ୍ କିଷାନ ଯୋଜନା ଅଧୀନରେ ସବୁ ଚାଷୀମାନେ 2000-2000 ଟଙ୍କା ପାଇ ସାରିଲେନ, ଯେନ୍ଟା କି କେନ୍ଦ୍ର ସରକାର ସବୁ ଚାଷୀମାନଙ୍କର ଆକାଉଣ୍ଟକେ 2000-2000 ଟଙ୍କା ଟ୍ରାନ୍ସଫର କରିସାରିଛନ୍, ଯେନ୍ଟା କି ଆପଣ ସମସ୍ତେ ଜାଣିଥିବେ, ଯେନ୍ଟା କି ନିର୍ବାଚନ ଆଗରୁ କାଲିଆ ଯୋଜନା ଅଧୀନରେ ବି ସରକାର 2000-2000 ଟଙ୍କା ଦେଇଥିଲେ। ଇତାର ସାଙ୍ଗେ ସାଙ୍ଗେ କେନ୍ଦ୍ର ସରକାର ବି ପିଏମ୍ କିଷାନ ଯୋଜନା ଅଧୀନରେ 2000-2000 ଟଙ୍କା ଦେଇଥିଲେ। କିନ୍ତୁ ଏକାସାରି କାଲିଆ ଯୋଜନା ଆରୁ ପିଏମ୍ କିଷାନ ଯୋଜନା ଟଙ୍କା ଚାଷୀମାନେ ଯେହେତୁ ପାଇ ସାରିଥିଲେ, ଇହାଦେ କିନ୍ତୁ ପିଏମ୍ କିଷାନ ଯୋଜନା ଟଙ୍କା ଚାଷୀ ଭାଇମାନଙ୍କର ଆକାଉଣ୍ଟକେ ଆସି ସାରିଛେ, କିନ୍ତୁ କାଲିଆ ଯୋଜନା ଟଙ୍କା ଏତ୍କି ବେଲ ତକ୍ ଚାଷୀମାନଙ୍କର ଆକାଉଣ୍ଟକେ ନି ଯିବାର୍ ତେଲ୍ ସେଥିଲାଗି ସେମାନେ ଦ୍ୱନ୍ଦ୍ୱରେ ରହିଯାଇଛନ୍। ସେମାନେ ଜାଣି ନି ପାରବାର୍ ଯେ ସରକାର ଇ ଯୋଜନା ଟଙ୍କା ଚାଷୀ ଭାଇମାନକୁ ଦେବେ କି ନି ଦିଅନ୍। ଆର୍ ଇଆଡ଼େ ଯଦି ଆପଣମାନେ ଦେଖବେ ବେଲେ ଖରିଫ ଋତୁ ଆରମ୍ଭ ହେଇଗଲାନ, ଯେନ୍ଟା କି ଚାଷ୍ କାମ ସବୁଆଡ଼େ ଆରମ୍ଭ ହେଇଗଲାନ। ଅଧିକାଂଶ ଜିଲ୍ଲାରେ ବର୍ଷା ବି ଆରମ୍ଭ ହେଇଯାଇଛେ। ଇତାର ସାଙ୍ଗେ ସାଙ୍ଗେ ସବୁ ଚାଷୀ ଭାଇମାନେ ତାଙ୍କର ଚାଷ୍ କାମକେ ଆରମ୍ଭ କରିଦେଇଛନ୍। ସେଥିଲାଗି ସବୁ ଚାଷୀ ଭାଇମାନେ କାଲିଆ ଯୋଜନାର ଟଙ୍କାକେ ଅପେକ୍ଷା କରି ରହିଛନ୍। ଇଆଡ଼େ କିନ୍ତୁ ସରକାରଙ୍କ ତରଫରୁ କାଲିଆ ଯୋଜନାକେ ନେଇକରି କୌଣସି ନିଷ୍ପତ୍ତି ନି ନିଆଯିବାର ଯେହେତୁ ସବୁ ଚାଷୀ ଭାଇମାନେ ଦ୍ୱନ୍ଦ୍ୱରେ ରହିଯାଇଛନ୍। ସେମାନେ ଆଗକେ କାଲିଆ ଯୋଜନା ଅଧୀନରେ ଟଙ୍କା ପାଇ ପାରବେ କି ନି ପାରନ୍। ତାର ସାଙ୍ଗେ ସାଙ୍ଗେ କିଛି ଦିନ ତଲେ ଆମର ଯେନ୍ ନୂଆ କୃଷି ମନ୍ତ୍ରୀ ରହିଛନ୍, ଯେନ୍ଟା କି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଗୋଟିଏ ମିଡିଆ ସାମ୍ନାରେ କହିଛନ୍ ଯେ କମ୍ ଦିନ ଭିତରେ କାଲିଆ ଯୋଜନାକେ ନେଇକରି କିଛି ନୂଆ ପଦକ୍ଷେପ ନିଆଯିବା। ଇତାର ସାଙ୍ଗେ ସାଙ୍ଗେ ସେ କହିଛନ୍ ଯେ ଗୋଟିଏ ରାଜ୍ୟରେ ସମାନ ଯୋଜନା ଚଲି ନି ପାରେ ବୋଲିକରି ସେ କହିଛନ୍। ତାର ସାଙ୍ଗେ ସାଙ୍ଗେ କହିଛନ୍ ଯେ ଇଟାକେ ନେଇକରି ସରକାର କମ୍ ଦିନ ଭିତରେ ଗୁଟେ ବହୁତ ବଡ଼ ନିଷ୍ପତ୍ତି ନେଇପାରନ୍। ଇତାର ଭିତରେ ଦେଖୁନ୍, ଆଉ ଗୁଟେ ଅପଡେଟ୍ ଜାନବାର୍କେ ମିଲଛେ ଯେ ଜୁଲାଇ ମାସରେ ନୂଆ ବଜେଟ୍ ଆସବାର୍କେ ଯାଉଛେ। ଇ ବଜେଟ୍ରେ ଯଦି ସରକାର କାଲିଆ ଯୋଜନାକେ ନେଇକରି କି ଆପଣଙ୍କର କୃଷିକେ ନେଇକରି ଯଦି କିଛି ବହୁତ ବଡ଼ ଯଦି ଘୋଷଣା କରିପାରନ୍, ତାହେଲେ କାଲିଆ ଯୋଜନା ଟଙ୍କା ଚାଷୀମାନେ ଫେର୍ ପାଇପାରବେ ବୋଲିକରି ଆଶା କରାଯାଉଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ ମୁଇଁ ସଜେସନ୍ ଦଉଛେଁ, ଯଦି ଆପଣମାନେ କାଲିଆ ଯୋଜନା ଅଧୀନରେ ସବୁ ଚାଷୀମାନେ ଆଗକେ ଟଙ୍କା ପାଉନ୍ ବୋଲିକରି ଭାବୁଛନ୍ ବେଲେ ଆପଣ ଏଇ କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ ଗୁଟେ କମେଣ୍ଟ କରୁନ୍। ହୁଏତ ଆପଣମାନେ ଯେନ୍ କମେଣ୍ଟ କରିଥିବେ, ସରକାରଙ୍କ ପାଖକେ ପହଞ୍ଚି ଯାଇପାରେ, ଯେନ୍ଟା କି ସରକାର ଆପଣଙ୍କର କମେଣ୍ଟକେ ଦେଖିକରି କାଲିଆ ଯୋଜନା ଅଧୀନରେ ଯେଉଁ ଚାଷୀମାନେ ଟଙ୍କା ଆଗରୁ ପାଉଥିଲେ, ସେ ଟଙ୍କାକେ ଫେର୍ ଦେବା ଲାଗି ନିଷ୍ପତ୍ତି ନେଇପାରନ୍। ଠିକ୍ ଅଛେ, ଏଇଟା ଥିଲା ଆପଣମାନଙ୍କ ଲାଗି କାଲିଆ ଯୋଜନାକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ ଗୁଟେ କମେଣ୍ଟ କରୁନ୍। ଆରୁ ଗଭର୍ଣ୍ଣମେଣ୍ଟର ଯେକୌଣସି ନୂଆ ଯୋଜନାର ଅପଡେଟ୍ ଆପଣମାନେ ପହେଲା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଇ ଚ୍ୟାନେଲ୍କେ ଆପଣମାନେ ରେଗୁଲାର ଦେଖୁଥୁନ୍।